Hello, hi, welcome back to my channel, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? I Hope କି ମା ସମଲେଇଙ୍କ ଦ୍ୱାରା ଆପଣମାନେ ସମସ୍ତେ ଭଲରେ ଥିବେ। ମୁଇଁ ବି ଭଲରେ ଅଛେଁ। ଚାଲୁନ୍ ଫିର୍ ଏଇଟା ନୂଆ ଗୋଟେ ବ୍ଲଗ୍‌କେ ଷ୍ଟାର୍ଟ କର୍ମା। ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ଆଉ ଯଦି ଫାର୍ଷ୍ଟ ଟାଇମ୍ ଆପଣମାନେ ଭିଡ଼ିଓ ଦେଖୁଛନ୍ କିମ୍ବା ଫାର୍ଷ୍ଟ ଟାଇମ୍ ମୋର୍ ଚ୍ୟାନେଲ୍‌କେ ଆଇଛନ୍, ସବସ୍କ୍ରାଇବ୍ ନୁହେଁ କରନ୍, ତାହେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଫିର୍ ପ୍ରେସର୍ କୁକର୍ ଆକ୍ଚୁଆଲି କେନ୍ତା କରି ପିଠା ପୋଡ଼ା ବି, ଯେନ୍ଟା କି ଇଜିଲି ମାନେ ଉସ୍କିବା ବି ଆଉ ନାଇଁ ଚିପକେ ବି, ପ୍ରେସର୍ କୁକର୍‌ରେ କେନ୍ତା କରି ପିଠା ପୋଡ଼ା ଲାଗି, ସେଇଟା ମୁଇଁ ଆପଣମାନଙ୍କୁ ଆଜିର ବ୍ଲଗ୍‌ରେ ବତାମି। ଆଉ ଦେଖିପାରୁଥିବେ କେତେ ବଢ଼ିଆ ସଫ୍ଟ ହେଇକରି କେତେ ବଢ଼ିଆ ବନିଛେ ଯେ। ତ ଫାର୍ଷ୍ଟ ତ ମୁଇଁ ଅରୁଆ ଚାଉଲ୍, ଉଷୁନା ଚାଉଲ୍ ଆଉ ବିରିକେ ବତୁରେଇ ଦେଇଥିଲି, ମାନେ 3 ଘଣ୍ଟା ବତୁରେଇ ଦେଇଥିଲି କହୁଁ ତ, 2 ଘଣ୍ଟାରେ ବି ରେଡ଼ି ହେଇଯିବା। ବଟ୍ ଉଷୁନା ଚାଉଲ୍ ଯେହେତୁ ଟିକେ ଥିଲା ନା, ଉଷୁନା ଚାଉଲ୍ ବତୁରିବାରେ ଟିକେ ଲେଟ୍ ଲାଗ୍ସି। ତ ଧୁଇ ଦେଲି, ତିନ୍ ଚାର୍ ଥର ଧୁଇକିନା ଏଟାକେ ବତୁରେଇକି ରଖିଦେଇଥିଲି, ଅଲରେଡ଼ି ବତୁରି ଗଲାନ। ଆଉ ଏଟାକେ ଫିର୍ ଗ୍ରାଇଣ୍ଡିଙ୍ଗ କରମି ଯାଉଛେଁ। ଆଉ ହେନ୍ତି ବି ତ କଡ଼େଇରେ, ମାନେ ନିଆଁରେ ଯେନ୍ କଡ଼େଇରେ ପିଠା ପୋଡ଼ାସନ୍, ବହୁତ ଟେଷ୍ଟ ଲାଗ୍ସି ନା। ଆଉ ଆପଣମାନଙ୍କର ଘର୍ ମାନକୁ ପ୍ରାୟ ପିଠା ପୋଡ଼ଉଥିବେ, ଯେନ୍ଟାକି କଡ଼େଇରେ ନିଆଁରେ ପୋଡ଼ା ହେସି। ଆର୍ ଆଘ କାଲରେ ତ ସେ ମାଟି ପାତ୍ର ଗୁଟେ ଥିଲା, କାଣା ଗୁଟେ କହେସନ୍ ଯେ ସେ ତାର୍ ମୋର୍ ନାଁ ତ ମନେ ନାଇଁ ପଡ଼ବାର୍ କହୁଁ ତ। ତେଲେନ୍ କହନ୍, ସେଥି ଆଘ କାଲେ ପିଠା ପୋଡ଼ଉଥିଲେ, ସେଟା ବି ବଢ଼ିଆ ଟେଷ୍ଟ ଲାଗୁଥିଲା। ମାନେ ହେତେ ତ ମୁଇଁ ନାଇଁ ଖାଇ, ମୋର୍ ମାନେ ମୁଇଁ ଜନମ୍ ହେଲା ବେଲେ ବୋଧେ ସେଟା କମି ଯାଇଥିଲା ନ ବାଗିର୍ ଲାଗୁଛେ। ତ କଡ଼େଇରେ ପିଠା ପୋଡ଼ାଲାଟା ମୁଇଁ ଖାଇଛେଁ, ଭଲ୍ ଲାଗ୍ସି ଏଖା। ଉପରେ ଯେନ୍ ପତର୍ ଦେଇଥିବେ ନା, ବଢ଼ିଆ ଲାଗ୍ସି। ଆଉ ପ୍ରେସର୍ କୁକର୍, ଆଜିକାଲି ତ ସଭେ ପ୍ରେସର୍ କୁକର୍‌ରେ ପୋଡ଼ାଲେନ, କାଏଁ ଯେ ଯେହେତୁ ଗ୍ୟାସ୍ ୟୁଜ୍ ହେଲାନ ସମସ୍ତଙ୍କର୍ ଘରେ, ତ ନିଆଁ ବି ପ୍ରାୟ ଗାଁ ଗହଲି ମାନକୁ ତ ନିଆଁ ଚାଲୁଛେ ତାଲି, ବାକି ଟାଉନ୍‌ରେ ରହେଲା ଲୋକ୍, ବାହାରେ ରହେଲା ଲୋକ୍, ଗାଁ ମାନକୁ ବି ମାନେ ପ୍ରାୟ ଇହାଦେ ତ ଗ୍ୟାସ୍‌ରେ ହିଁ ସଭେ ରାନ୍ଧୁଛନ୍। ତ କେନ୍ତା କରି ପୋଡ଼ାବି ଯେ ସେଟା ହିଁ ବତାମି ଏଥି। ତ ସେଟା ବିରି ଚାଉଲ୍ ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ଏଇଟା ମୁଇଁ ଗୁଟେ ଲାଉକେ ଛାଞ୍ଚିକିନା ମାନେ ସିଝେଇ ଦେଇଥିଲି କହୁଁ ତ, ଆଉ ଥଣ୍ଡା ହେଇଗଲା ପରେ ଏଇଟାକେ ବି ଗ୍ରାଇଣ୍ଡିଙ୍ଗ କରିଦେମି। ଆଉ ଲାଉ ଥିଲେ କାଣା ହେସି ନା, ଲାଉ ଯଦି ଥିବା, ଲାଉ ଦେବ ବୋଲେ ପିଠା ଆଉ ସଫ୍ଟ ବନସି, ଯେତ୍କି ସଫ୍ଟ ବନବାର କଥା ନା, ସେଥିରୁ ଆଉ ଟିକେ ଅଧିକା ସଫ୍ଟନେସ୍ ତାର୍ ବଢ଼ି ଯାଏସି। ତ ବସ୍ ଗ୍ରାଇଣ୍ଡିଙ୍ଗ କରିଦେଲି। ଆଉ ଏଟା ସିଝି ଯାଇଛେ ନା, ବୋଇଲେ ଇଜିଲି ଆରାମସେ ଗ୍ରାଇଣ୍ଡିଙ୍ଗ ହେଇଯିବା। ଆର୍ କଞ୍ଚାଟା ନାଇଁ ଦେବେ କହୁଁ ତ, କଞ୍ଚାଟା ଦେଲେ ହେତେ ଟେଷ୍ଟ ନାଇଁ ଲାଗେ। ଟିକେ ସିଝାବାର ତ କାଣା ଅଛେ, ଆଉ ଲାଉ ସିଝବାର୍‌କେ ବେଶୀ ଟାଇମ୍ ବି ନାଇଁ ଲାଗେ। ତ ବସ୍ ରେଡ଼ି ହେଇଗଲା ଲାଉର ପେଷ୍ଟଟା। ତ ଏଇ ଦୁଇଟାକେ ଏବେ ମିକ୍ସ କର୍ମା, ମାନେ ବଟର୍‌କେ, ଯେନ୍ ବେଟର୍‌ଟା ବନା ହେଇଛେ କହୁଁ ତ। ଆଉ ଉଷୁନା ଚାଉଲ୍ ଆଉ ଖାଲି ବିରିରେ ବି ପୋଡ଼ାଲେ ହେସି, ବଟ୍ ମୁଇଁ ଅରୁଆ ଉଷୁନା ଦୁଇଟା ମିକ୍ସ କରିଦେଇଛେଁ। ଅରୁଆ ଚାଉଲ୍ ଟିକେ ଦେବ ବେଲେ ନା ଟିକେ ସଫ୍ଟ ହେସି ବାଗିର୍ ମତେ ଲାଗ୍ସି। ତ ଫାଇନାଲି ଆମର୍ ବେଟର୍‌ଟା ମିକ୍ସ କରିଦେଲି ମୁଇଁ। ଆଉ ଇଥି ଆପଣମାନେ ଚାହିଁଲେ ଚିନି ବି ପକେଇ ପାରବେ, ବଟ୍ ମୋର୍ ପାଖେ ଗୁଡ଼୍ ଥିଲା ବେଲେ ମୁଇଁ ଭାବିନି ଚାଲ ଗୁଡ଼୍ ପକେଇଦେମି ବୋଲି। ଆଉ ଗୁଡ଼୍ ନା ଭେଲା ଗୁଡ଼୍ ଯେହେତୁ ଅନା ହେଇଥିଲା ବୋଲେ ଇଟାକେ ଟିକେ ମାନେ ଚୁବବାର୍ ପଡ଼ଲା ମତେ, କାଏଁ ଯେ ହେତି ଭେଲାଟା ଦେଲେ ବୁତିରବାକେ ଟାଇମ୍ ଲାଗ୍ବା, ଏନ୍ତାରେ ଚୁବି ଦେଲେ ନା ଜଲ୍ଦି ମେଲ୍ଟ ହେଇଯିବା ଭାବଲି। ତ ଫିର୍ ବି ଗୁଟେ ଗୁଟେ ଛୋଟ୍ ଛୋଟ୍ ଜମ୍ସ ଟାଇପ୍‌ର ରହିଯାଇଛେ କହୁଁ ତ, ନାଇଁ ମେଲ୍ଟ ହେଇ, ବାକି ସେଟା ଦେଇଦେଲେ ଏଥି ମେଲ୍ଟ ହେଇଯିବା ଭାବଲି। ଆଉ ପକେଇଦେଲେ ଏଥି ମେଲ୍ଟ ହେଇଯାଏସି, ବାକି କାଣା ନା ଟିକେ ଟାଇମ୍ ଲାଗ୍ସି କହୁଁ ତ, ଯଦି ବଡ଼ ବଡ଼ ଭେଲା ହେଇଥିବା ବେଲେ। ଆର୍ ଛୋଟ୍ ଛୋଟ୍ ହେଇଗଲେ ନା ପକାଲା ପରେ ଟିକେ 2 ମିନିଟ୍ ବି ଟାକିଦେବା ଆଉ ଭଲସେ ଗୁଲେଇ ଦେବ ବେଲେ ବାକିଟା ଯେନ୍ଟା ରହିଯାଇଥିବା ମାନେ ମେଲ୍ଟ ହେଇଯାଏସି କହୁଁ ତ। ଆଉ ଗୁଡ଼୍ ଦେଲେ ନା କାଣା ହେସି ନା, ତାର୍ ବାସ୍ନାଟା ବି ବଢ଼ିଆ ହେସି ଆଉ ମାନେ ଟେଷ୍ଟ ବି ଭଲ୍ ଲାଗ୍ସି ଟିକେ। ଆଉ ମାନେ ଆଜିକାଲି ତ ସୁଗର ପ୍ରୋବ୍ଲେମ୍ ସମସ୍ତଙ୍କୁ ହଉଛେ ନା, ସୁଗର ବି ପ୍ରୋବ୍ଲେମ୍ ନାଇଁ ହୁଏ। ଦେନ୍ କଲର୍ ବି ତାର୍ ବଢ଼ିଆ ଦିସ୍ସି, ଟିକେ ଗୋଲ୍ଡେନ୍ କଲର୍ ଆସିକିନା ଗୁଡ଼୍‌ର ଲାଗି କହୁଁ ତ, ସେ ତାର୍ କଲର୍ ଟିକେ ଆଉ ଟିକେ ବଢ଼ିଆ ଆସିଯାଏସି। ତ ଏଟାକେ ମାନେ ଦେଖିପାରୁଥିବେ ଛୋଟ ଛୋଟ ଟିକେ ଟିକେ ରହିଯାଇଛେ ଯେନ୍ଟା ମୁଇଁ କହୁଥିଲି, ବଟ୍ ଏଟା ମିକ୍ସ ହେଇଯିବା କହୁଁ ତ, ଟିକେ ଟାଇମ୍ ଦେଇଦେଲେ 2 ମିନିଟ୍ ଏଟାକେ ମିକ୍ସ ହେଇଯିବା। ଆର୍ ଆପଣମାନେ ଏଥି ଯଦି ଚାହିଁବେ ମାନେ ନଡ଼ିଆ ବି ମିକ୍ସ କରିପାରବେ, ବଟ୍ ମୁଇଁ ନଡ଼ିଆ ମିକ୍ସ ନାଇଁ କରି କହୁଁ ତ, ଏସିଡ୍ ବଲସନ୍ ସାର୍ ବୋଲେ ସେଥିର୍ ମୁଇଁ ନଡ଼ିଆ ୟୁଜ୍ ନାଇଁ କରି, ମୁଙ୍ଗଫଲି ହିଁ ଦେଇ ଦେଇଛେଁ। ଆଉ ଏଟା କଞ୍ଚା ମୁଙ୍ଗଫଲି ଯେନ୍ଟାକି ଶୁଖା ହେଇକରି ରଖିଥିଲି ମୁଇଁ ଘରେ ଶୁଖେଇକି କହୁଁ ତ, ତାର୍ ଛାଲି କାଢ଼ିଦେଲି। ଆର୍ ମାନେ ଭଜା ଭୁଜି ନାଇଁ କରି, ସେଟା ହିଁ କଥା ହେ, ଭଜା ଭୁଜି ନାଇଁ କରି ଡାଇରେକ୍ଟ କଞ୍ଚା ମୁଙ୍ଗଫଲି ହିଁ ମୁଇଁ ଦେଇଦେଲି। ଆଉ ଏଟାକେ ଭଲସେ ମିକ୍ସ କରିଦେମି। ନଡ଼ିଆ ଦେଲେ ବି ବହୁତ ବଢ଼ିଆ ଟେଷ୍ଟ ଆଏସି କହୁନ୍ ତ, ବାକି ମୁଇଁ ନଡ଼ିଆ ନାଇଁ ଦେଇ କହେଲି ଯେନ୍ଟାକି ଆପଣମାନଙ୍କୁ। ତ ଫାଇନାଲି ମିକ୍ସ ହେଇଗଲା ଆମର୍ ବେଟରଟା। ଆଉ ଟିକେ ମିକ୍ସ ହେବା ତାଲି, ଆଉ ମିକ୍ସ ହେଇ ସାରିଲା ପରେ ତାର କଲର୍ ବି ଟିକେ ଆସିଯିବା କହୁନ୍ ତ, ବୋଇଲେ ଡିଫରେଣ୍ଟ କଲର୍ ଟିକେ ଦେଖାଯିବା। ତ ଦେଖିପାରୁଥିବେ, ଗୁଡ଼ର ଲାଗି କଲର୍ ଟିକେ ଚେଞ୍ଜ ହେଇଗଲା, ହ୍ୱାଇଟ୍‌ରୁ ଟିକେ ଅଲଗା ଦେଖାଗଲା। ଆଉ ଏ ରହେଲା ପ୍ରେସର କୁକର ଗରମ ହେଇ ସାରିଲା ପରେ ମୁଇଁ ଏଥି ତେଲ୍ ଟିକେ ପକେଇ ଦଉଛେଁ। ତେଲ୍ କେ ସବୁଆଡ଼େ ଟିକେ ଲଗାବାର ପଡ଼ବା କହୁନ୍ ତ। ଆଉ କାଣା ହେସି ନା, ଯଦି ତେଲ୍ ଭଲସେ ନାଇଁ ଲାଗିଥିବା, ପୁରା ଚିପକି ଯିବା। ଆଉ ଯେତେ ଦୂର ତକ୍ ଆମର ସେ ବେଟରଟା ରହେବା, ସେତେ ଦୂର ତକ୍ ମୁଇଁ ତେଲ୍‌ଟା ଲଗେଇ ଦେଇଛେଁ। ତ ବସ୍ ଟିକେ ଗରମ ହେବାର୍‌କେ ଦେବେ, ଆଉ ଫ୍ଲେମ୍‌କେ ତାପରେ ଲୋ କରିଦେବେ, ଆଉ ଯେନ୍ ଆପଣମାନେ ରଖିଥିବେ ପିଠଉ କହୁନ୍ କି ବେଟର କହୁନ୍, ସେଟାକେ ହିଁ ସବୁକେ ଦେଇଦେବେ। ବହୁତ ଇଜି ଏ, ମାନେ ଯେନ୍ ମାନେ ଜାନିଥିବେ ତ ଜାନିଥିବେ, ବଟ୍ ବହୁତ ଇଜି ଏ, ଏନ୍ତା କିଛି କରା ନାଇଁ ପଡ଼େ। ତ ସବୁକେ ମୁଇଁ ଫାଇନାଲି ରୁକିଦେଲି। ବହୁତ କମ୍ ଟାଇମ୍ ଭିତରେ ବି ରେଡ଼ି ହେଇଯାଏସି ଆକ୍ଚୁଆଲି ଏଇଟା କହୁନ୍ ତ। ସବୁ ବେଟର ରୁକି ସାରିଲା ପରେ ତାର ଉପରେ ତାପରେ ମୁଇଁ ତେଲ୍ ଦେଇଦେମି। ଉପର ସାଇଡ଼୍ ତେଲ୍ ଦେମି ବେଲେ କାଣା ନା, ସାଇଡ଼୍ ଆଡ଼େ ଟିକେ ଟିକେ ତେଲ୍ ଦେଇଥିମି ବେଲେ କାଣା ନା ଛାଣି ଯିବା, ମାନେ ନାଇଁ ଚିପକି ସାଇଡ଼୍ ଆଡ଼ରଟା। ଆଉ ଯେହେତୁ ମୋଟା ହେଇକରି ରହେବା ଆମର୍ ବେଲେ ମଝିଟା ଟିକେ ମାନେ ସିଝବାର୍ ଲାଗି ହେଲେ ତ ଯଦି ମଝିଟା ସିଝବା, ସାଇଡ଼୍ ଆଡ଼ରଟା ସେତେବେଲେ ତକ୍ ଚିପକି ଯାଇଥିବା। ବୋଇଲେ ସେଥିର ଲାଗି ତେଲ୍‌ଟା ଲଗେଇ ଦେଇଥିଲେ ଚିପକିବାର ଚାନ୍ସେସ୍ ବିଲକୁଲ ନାଇଁ ଥାଏ। ତ ମୁଇଁ ତେଲ୍ ସାଇଡ଼୍ ଆଡ଼େ ଦେଇଦେଲେ, ଦେଖିପାରିଲେ ଆପଣମାନେ। ଆଉ ପ୍ରେସର କୁକର୍‌ର ମେନ୍ ଜିନିଷ୍ ଇଟା ଏ, ପ୍ରେସର କୁକର୍ ଯେତେବେଲେ ବି ପିଠା ପୋଡ଼ାବେ ନା, ତାର୍ ସିଟିଟା କାଢ଼ିଦେବେ। ଯେନ୍ଟାକି ମୁଇଁ ସିଟିଟା କାଢ଼ିଦେଲି, ତାର୍ ଉପର ଭାଗଟା ଦେଖୁନ୍, ଆଉ ଏଇଟା ପୁରା ଖୁଲା ଛାଣିଦେବି, ସେଥିରେ ବାମ୍ଫ ପଲାବା। ତ ଫାଇନାଲି ଇଟା ହେଇଗଲା। ଆଉ ତାର୍ ଆଞ୍ଚକେ ଟିକେ ଧିମି କରିଦେବେ, କେତେ ଲୋ ଫ୍ଲେମ୍‌ରେ ମୋରଟା ଜଲୁଛେ ଦେଖୁନ୍। ଆଉ ଏଟାକେ ଏନ୍ତି 20 ମିନିଟ୍ ଛାଣିଦେବେ ବସ୍, ତାପରେ ରେଡ଼ି ହେଇଯିବା। ରେଡ଼ି ହେଇସାରିଲା ପରେ ପୁରା ଥଣ୍ଡା ଥଣ୍ଡା ହେଇଗଲାନ 2 ଘଣ୍ଟା, ମାନେ ହେଇ ସାରିଲା ପରେ 2 ଘଣ୍ଟା ତକ୍ ମୁଇଁ ରଖିଦେଇଥିଲି ଏନ୍ତି ଥଣ୍ଡା ହେବାର୍‌କେ। ଆଉ ଦେଖୁନ୍, ପୁରା ବିଲକୁଲ ନାଇଁ ଚିପକି। ମୁଇଁ ପୁରା ମାନେ ଚକୁର ବି ୟୁଜ୍ ନାଇଁ କରିଥି, ମାନେ ବେଶୀ ମୋଟା ଯେହେତୁ ନାଇଁ ଥି, ଚକୁର ୟୁଜ୍ ନାଇଁ କରି, ତ ଆରାମସେ ପୁରା ମୁଇଁ ହାତେ ହିଁ କାଢ଼ି ଦେଖିଲି ଯେ ହେଇଯାଉଥିଲା। ଆଉ ଲାଷ୍ଟକେ ଯେତେବେଲେ ବାହାର କରାବାର୍‌କେ ଚେଷ୍ଟା କରେ, ନାଇଁ ବାହାରି, କାଏଁ କି ମୋର୍ ପ୍ରେସର କୁକର୍‌ର ସେପ୍‌ଟା ଦେଖିପାରୁଥିବେ ଆପଣମାନେ, ତଲେ ବହୁତ ଚଉଡ଼ା ଅଛେ, ଉପରେ ପୁରା କମ୍ ଚଉଡ଼ା ଅଛେ, ତ ପୁରା ରାଉଣ୍ଡ କରି ବାହାରିବାର ମୁସ୍କିଲ ଏ। ତ ମଝିରୁ କାଟି କରି ସେଥିରେ ମତେ ବାହାର କରାବାର୍‌କେ ପଡ଼ଲା। ଆଉ କେତେ ବଢ଼ିଆ ବନିଛେ ଦେଖିପାରୁଥିବେ, ପୁରା ସେ ପୋଡ଼ ପିଠା ନାଇଁ କହେସନ୍ କେଁ ହେନ୍ତା। ଆଉ ଦେଖ, ପ୍ରେସର କୁକର୍‌ରେ ବିଲକୁଲ ବି ନାଇଁ ଚିପକି। ତ ଦେଖୁନ୍ କେତେ ସୁନ୍ଦର ହେଇଛେ, ଆଉ କଲର୍ ବି ମାନେ ଗୁଡ଼ ଯେହେତୁ ଦିଆହେଇଛେ, ତାର୍ କଲର୍‌ଟା ବି ଟିକେ ଗୋଲ୍ଡେନ୍ କଲର୍ ଦେଖାଯାଉଛେ। ତ ଚାଲୁନ୍ ଫିର୍ ଇତାକେ କାଟ୍‌ମା, ମାନେ ପତଲା ପତଲା ସେପ୍‌ରେ କାଟ୍‌ମା କହୁନ୍ ତ, ଯେହେତୁ ନାସ୍ତା କରବାର ଟାଇମ୍ ହେଇଯାଇଥିଲାନ, ଚା ସାଙ୍ଗେ ପିଟଲା ପଠା ଆଜି ଆମର୍ ଘରେ ନାସ୍ତା ହିଁ ହେବା। ତ ସାର୍ ଅଛନ୍ ୱେଟିଂରେ, ତ ଏଇଟା ଯାଏସି ମୁଇଁ ଜଲ୍ଦି ଜଲ୍ଦି ଗୋଟେ ପିସ୍ କାଟ୍‌ସି ଆଉ ଫିର୍ ତାହାକୁ ସର୍ଭ କର୍ମି। ତ ଦେଖିପାରୁଥିବେ ଇଜିଲି, କେତେ ଇଜିଲି ପ୍ରେସର କୁକର୍‌ରେ ମୁଇଁ ପିଠାଟା ପୋଡ଼େଇ ଦେନି। ତ ଆପଣମାନେ ବି ଥରେ ନିଶ୍ଚୟ ଟ୍ରାଏ କରିବେ, ଯେନ୍‌ମାନେ ନାଇଁ ପୋଡ଼ାବାର ତାହେଲେ ଆକ୍ଚୁଆଲି କହୁନ୍ ତ, ଆର୍ ଯେନ୍‌ମାନେ ଜାଣିଛନ୍ ତାଙ୍କର୍ ଲାଗି ନୁହେଁ। ଆଉ ଇ ପିଠା ବି ବହୁତ ବଢ଼ିଆ ଲାଗ୍‌ସି, ଆମେ ପୋଡ଼ାଲା ପିଠା ଟାଇପ୍‌ର। ଆଉ ଏଇଟା ଜଲ୍ଦି ରେଡ଼ି ହେଇଯିବା, ଯେତେବେଲେ ବି ଆପଣମାନେ ଚାହିଁବେ ପିଠାଟା ବନେଇ କରି ଖାଇପାରବେ। ଆଫ୍ଟର ସନ୍ଧ୍ୟା ଟାଇମ୍ ବି ବନେଇ ପାରବେ, ମର୍ଣ୍ଣିଂ ଟାଇମ୍‌ରେ ବି ବନେଇ ପାରବେ। ତ ଦେଖୁନ୍ କେତେ ବଢ଼ିଆ ହେଇଛେ। ଆଉ ଯଦି ନା ଆପଣମାନେ ବନଉଛନ୍ ଫାର୍ଷ୍ଟ ଟାଇମ୍, ମଝିରେ ମଝିରେ ପ୍ରେସର କୁକର୍‌କେ କାଢ଼ିକିନା ଚକୁ ଟିକେ ମାନେ ପ୍ରେସ୍ କରି ଦେଖିବେ ମଝି, ଯଦି ଚକୁରେ ଚିପକି କରି ଆସିଥିବା ଲାଗ୍‌ବା କି ପିଠା ଆମର୍ ରେଡ଼ି ନାଇଁ ହେବାର୍ ତାଲି। ଆଉ ଯଦି ଚକୁରେ ବିଲକୁଲ ନାଇଁ ଚିପକି, ଜାନବି ଯେ ପିଠାଟା ରେଡ଼ି ହେଇଗଲାନ ବୋଲି। ବାକି ସେଇଟା ମୁଇଁ ନାଇଁ ଦେଖିନ, ମଝି ଯେତେବେଲେ ମୁଇଁ ଚେକ୍ କରି ଆସିଥିଲି ସେଇଟା ଦେଖାବାର୍‌କେ ଭୁଲିଗଲି। ତ ଆପଣମାନେ ମଝିରେ ସିଓର ଥରେ ଚେକ୍ କରବେ, ତ ରେଡ଼ି ହେଇଯିବା ଆପଣଙ୍କର ଯଦି ନାଇଁ ଚିପକିଥିବା ବୋଲେ। ତ ଆଜିର ବ୍ଲଗ୍‌ଟା ବସ୍ ଇନୁ ଥିଲା, ରହୁଛେ। ଜୟ ଜଗନ୍ନାଥ।